ଏବେକା ଇଟା ମୁଇଁ ଗାଧି ପାଧି କରି ଆସ୍ନି, ଆଉ ଗ୍ଲିସରିନ୍, ଟିକଲି, ସିନ୍ଦୁର ଟିକେ ମୁଇଁ ହେନ୍ତା ମାଖସି, ବେଶୀ ହେନ୍ତା କିଛି ମାଖେନି। ଭଲ୍ ନି ଲାଗେ ଘରେ ଥିଲେ, କାହିଁକିନା ସାମାନ ପଠେଇ ଦେଇଥିଲା ବସ୍ରେ, ତ ତାର୍ ବାପା ଆନିଦେଲେନ। ଆଉ ଇଟା ଏବେ ପୂଜା କରିକରି ଆନି, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଉ ଏଟାକେ ଫାଡ଼ି କରି ରଖିଦେସି ବୋଲଛେଁ, ବୋଇଲେ କଞ୍ଚା ପରିବା ମାନେ ଅଛେ ତ ହେଥିଲାଗି ଖରାପ ହେଇଯିବା। ଆଉ କାଣା ଶାଢ଼ୀ ସୁଢ଼ା ପଠେଇଦେମି ବୋଲୁଥିଲା, ଦେଖସି। ଦେଖିନି ବୋଇଲେ ସତେ ଶାଢ଼ୀ ପଠେଇ ଦେଇଛି। ଶାଢ଼ୀଟା ନା ବହୁତ ଭଲ୍ ଲାଗୁଛି, କଲର୍ ବି ଆଉ ବ୍ଲାଉଜ୍ କପଡ଼ା ବି ଅଛି। ଆଉ ଘିନ୍ମି ଗୁଟେ ବୋଇନି ଯେ ବୋଇଲା କି ଏବେ ଆଉ ଶାଢ଼ୀ ନି କିଣନ, ମନେ ତ ଅଛି, ପଠେଇଦେମି ପିନ୍ଧବୁ ବୋଇଲେ ବୋଲିକରି କହୁଥିଲା, ତ ପଠେଇ ବି ଦେଇଛି। ଆଉ ଏଟା ଗୁରସ୍, ତାପରେ ଚନା, ତାପରେ ଇଟା କାଣା କି ସିସେଙ୍ଗା, ଝୁଲାଟା, ସେମି, କର୍ଲା ଏନ୍ତା ପଠେଇ ଦେଇଛି ମେକାମୁକି। ଆଉ ସବୁଥର ନା ମତେ ହେନ୍ତା ବଲସି, ଶାଢ଼ୀ ଘିନ୍ମି ବେଲେ ନା ପଠେଇଦେମି ବଲସି, ମୁଇଁ ନି ମାନିକରି ଘିନ୍ସି। ଆଉ ମତେ କହେସି କି ତୁଇ ଘିନ୍ସୁ ଶାଢ଼ୀ, ମାସେ ଖଣ୍ଡେ ବି ନି ପିନ୍ଧୁ, ଆଉ ଆନ୍ସୁ ଆର୍ ମର୍ନେ ଗଦେଇ ଦେସୁ, ଆଉ ଶାଢ଼ୀ ସୁଢ଼ା ନି ଘିନ୍ନୁ ବୋଲିକରି ହେଟା ମତେ କହେଲା। ତ ମୁଇଁ ବି ଭାବୁଛେଁ କି ଶାଢ଼ୀ ସୁଢ଼ା ଆଉ ନି ଘିନେ ଇହାଦେ। ଆଉ ମୋର୍ ମା ନା ମୋର୍ ମନ୍ ପସନ୍ଦର ଚୁଡ଼ା ବି ପଠେଇ ଦେଇଛେ। ମତେ ଚୁଡ଼ା ବହୁତ୍ ଭଲ୍ ଲାଗ୍ସି। ବୋଇଲେ ଟିଫିନ୍ ପତର୍ ନି ହେଲେ ବି ଚଲ୍ବା, ଚା ଆରୁ ଚୁଡ଼ା ମୁଇଁ ବଢ଼ିଆ ଖାଏସି। ଆଉ ମତେ ବି ହେତେ ଟିଫିନ୍ ପତର୍ ହେଲେ ବି ଖୁସି ଆଉ ନି ହେଲେ ବି ଖୁସି। ତ ହେତେ ଭଲ୍ ଲାଗେନି ମତେ ଟିଫିନ୍। ଆଉ ଇଟା ଧନିଆ ପତର୍ ମାନେ ନା ଖୁଲି ଦଉଛେଁ, ଜଡ଼ିରେ ଗୁମ୍ ଗୁମ୍ ହେଇଯିବା ବୋଇଲେ କାଏଲ୍କା ପଠେଇ ଦଉଥିଲା ଯେ ବସ୍ ନି ଗଲା ପରେ, ବୋଇଲେ ଇଟା ବିହା ମାନେ ଚାଲ୍ଲାନ ତ ହେଥିର୍ ଲାଗି ଆଏଜକା ଇଟା ଈଶ୍ୱରରେ ପଠେଇଦେଲା, 8:30କେ ବଲାଙ୍ଗୀର୍କେ ଯେନ୍ ପହଞ୍ଚିସି। ଆଉ ଇଥର ନା ଗୁଟେ ଥର ପୁରା ଇ ବସ୍ ବାଲେ ବହୁତ୍ ହଇରାଣ କରସନ୍। ପଠେଇ ଦେଇଥିନି ସାମାନ୍ ପତର୍ ଯେ 2 ଦିନେ ଯାକ ଦେଲେ। ଆଇଛେ ଆଇଛେ ବେଲେ ବି ନି ମାନଲେ। ଆଉ ପଛେ ଡରିଗଲି ମୋର୍ ଦାଦାକେ ବୋଇଲେ ଧପଡ଼ାବି ବୋଲିକିନା। ତ ସାମାନ୍ ପଠେଇ ଦେଇଛନ୍, ଜଣେ ସାମାନ୍ ନେଇ ଦେଇଥିଲେ କାଣା ଆଇନ୍ ଯିବା କେଁ? ଏମାନଙ୍କର ବି ଭୁଲ୍ ଅଛି। ଆଉ ଏଇଟା ମୁଇଁ ଚକେଲ୍ ଚଟନି ବନେଇଦେନିନ। ଆଉ ଏଟା ନା ଜେଜେମାର୍ ଦିହି ଖରାପ୍ ହେଇଛେ ତ ତାର୍ ନାନୀ ଘରେ ମାର୍କେଟ୍ ଯାଇଛନ୍ ଯେ ଏଇଟା ଆନି ଗାଧବାର୍ ଜାଗାରେ ଛାଡ଼ିଦେନି। ଏଟା ସେ ଆମର୍ ଗଲିନେ ନା ଜୁଗିଛେଁ ବେଲେ ବହୁତ୍ ଖରା ହଉଛେ ନା, ଖରାକେ ଯାଇ ନି ହେବା, ତ ସେମାନେ ନିଜେ ଗାଧେଇ ପାରବେ। ତ ଏଟା ହେନେ ଅଟକିଛେଁ, ଇଆଡ଼େ ଏଟା ଗାଧଉଛନ୍। ଆଉ ଇଆଡ଼େ ଯାଏସିଁ ଛୋଟୁକେ ଦେଖ୍ମି କି କାଁ କରୁଛେ। ଖରାରେ ନା ପୁରା ସାଇକେଲ୍ ଚଲାସି ଆଉ ମତେ ବି ହଇରାଣ କରସି। ନି ଚଲା ଖରାରେ ବଏଲେ ନି ମାନେ। ଆର୍ ଇନଷ୍ଟନ୍ କି କାଣା ଯେ ମାରସନ୍ ଯେ ମାରୁଥିଲେ। ଏଟା ଘରକେ ଆଇନି ଆଉ ମୁଇଁ ରନ୍ଧା ବଢ଼ା ଟିକେ କରମି ଇହାଦେ। ହଁ। ନେତୁନ୍ ଖାଇବୁ? ଏଇଟା ବରି ବରିଛେ ମୁଇଁ, ଶାଗ୍ ରାନ୍ଧମି, ଇଆଡ଼େ ତେଲ୍ ବସେଇଛେଁ, ଆଉ ଏଇଟା ଭେଣ୍ଡି ଖଟା କରୁଛେଁ, ଆଉ ଏଇଟା ଡାଏଲ୍ ବସା ହେଇଛେ, ଏଇଟା ଶାଗ୍ ବାଛି ରଖିଛେଁ, ଏଇଟା ରାନ୍ଧମି। ଆଉ ଇଆଡ଼େ ନା ଏବେ ଟିକେ ଉକିଆ ବୋଇଲେ ଟିକେ ଉଜାଲା ଲାଗୁଛେ, ଆଘୁ ନା ବହୁତ ଅନ୍ଧାର ଲାଗେ ଥଣ୍ଡା ମାସେ। ଆଉ ଆମର୍ ଇ ଯେନ୍ ଲାଇଟ୍ ମାନେ ନି କେଁ, ଇ ଉପରଟା ଏଇଟା, ଏଟା ଟିକେ ନା ଝାପ୍ସା ଝାପ୍ସା ଦିଶୁଛେ, ଆଉ ହେତେ କ୍ଲିୟର୍ ବି ଦିଶବାର୍ ନି। ଆଉ ରନ୍ଧା ବଢ଼ା ଟିକେ କରସି। ତେଲ୍ ହେଇଗଲା ବେଲେ ବଡ଼ିକୁ ଟିକେ ଭାଜି ନେମି। ଇଟା ପହେଲା ବରି ଭାଜି ଦେସି, ଶାଗେ ଦେମି, ଥୁଇ ଦେଇଥିମି। ଆଉ ଶାଗ୍ ହେଲା ପରେ ନା ବରି ଚୁରକୁଟି ଦେମି ଆଉ ଦେମି। ଆଉ ନୂଆ ନୂଆ ବରି ନା କଖାରୁ ବରି ତୁନେ ତୁନା ଦବ କି ଶାଗ୍ ଡାଲେ ଦବ, ଭଲ୍ ଲାଗ୍ସି। ଆଉ ଏଇଟା ଶାଗ୍ ହେଲା ଯେନ୍ତା ବଡ଼ିକେ ପକେଇ ଦଉଛେଁ। ଆଉ ଘର୍ ଦୁଆର୍ ବି ଟିକେ ସଫା କରବାର୍ ଲାଗି ପଡ଼ବା। ଆଉ ଆଜିକା ଖଇରଭାଡ଼ି ଟିକେ ଯିମୁ ବେଲେ ଆମର୍ ଗାଁ, ମୋର୍ ବାପା ଘର୍ ଗାଁ ବେଲେ ଆମର୍ ଗାଁ ନ। ଆଉ ଏଇଟା ସେନେ ତ ନି ରହେବାର୍ ନ ଯେ, ଲୁକେ ଚଚରା ଏବେ ମୋର୍ ମା ଘରେ ରହେସନ୍। ବାପା ଚାକିରି ଛାଡ଼ିଦେଲା ଦିନୁ ଲୁକେ ଚଚରାରେ ଏକା ରହେସନ୍। ଆମେ ଛୋଟ୍ ଛୋଟ୍ ଥିନୁ ଆଉ ଆସ୍ନୁ ନ, ବାକି ମୁଇଁ ଚିହ୍ନି ନି ପାରେ। ମୋର୍ ବବା କକାକେ ଖାଲି ଚିହ୍ନସି, ଆର୍ ବି ନାନୀମାନକେ ଚିହ୍ନସି, ଆର୍ ଏନ୍ତା ପରାପାଟକେ ନି ଚିହ୍ନେ। ବେଲେ ଆମର୍ ଗାଁଟା ଯାକି ଲୋକ୍, ଆମର୍ ଗୁଟେ କାଷ୍ଟ ନ 12 ଦିନିଆ। ବାକି ଆମର୍ ବଖରି ଲୋକକେ ମୁଇଁ ଚିହ୍ନସି। ବାକି କିଏ ଏନ୍ତା ଖରାପ୍ ନି ଭାବନ୍ ନି ଚିହ୍ନଲା କି କାଁ ବୋଲି, କାଁ ହେଲା କି ବେଲେ ମୁଇଁ ବହୁତ୍ ଛୋଟ୍ ଥିନି, ଆରୁ ମୋର୍ ଦାଦା ବି ଛୋଟ୍ ଥିଲା, ଆର୍ ଆମେ ଆସ୍ନୁନ। ଆଉ ଏନ୍ତା କିଏ ଏନ୍ତା ଖରାପ୍ ନି ଭାବନ୍, ଛୋଟ୍ ଥିଲା ତ ହେଥିର୍ଲାଗି ନି ଚିହ୍ନବାର୍ ବୋଲସନ୍। ଆଉ କେତେ ଦିନେ ଘାଏ ଯାଉଥିଲେ ନା ଚିହ୍ନି ହେତା ତ। ଆରୁ ଆଜିକାଲି ତ ନା, ଜଣା ନି ପଡ଼ବାର୍, ଛୋଟ୍ ଛୋଟ୍ ଛୁଆମାନେ ବି କେତେ ମାସ୍ କେତେ ବରଷ୍ ପରେ କେନ୍ତା ଗୁଟେ ଦିଶସନ୍। ଆଉ ଆଜିକା ମୁଇଁ ଇଟା ମୋର୍ କାନ୍ ଟିକେ ସଫା କରି ଗାଧେଇଛେଁ ଯେ ମୋର୍ ମୁଡ଼୍ ନା ଦୁଖେଇ ଯାଉଛେ। ବାକି ଡକ୍ଟର୍ ମତେ ନା ମନା କରିଥିଲେ, ମୁଡ଼େ ନି ଗାଧବ, ମାସେ କି 2 ମାସେ ମୁଡ଼୍ ଛଡ଼ାବ ବୋଲି। ଆଉ ଏଠେ ଆମେ ନା ବିହାଘର୍ ବାହାରି ଗଲୁନ, ଭାଲେରେ ଅଛୁଁ। ଛୁଆମାନେ ଟିକେ କାଣା କାଣା ଖାଏମୁ ବୋଇଲେ ତ ଏଟା ଘିନି ଦଉଥିଲି। ଆଉ ଏଟା ଅନ୍ଧାରେ ଯାଉଛୁଁ ଭାଲେରୁ, ପୁରା ଅନ୍ଧାର୍ ହେଇଛେ। ଏଟା ନା ଘରକେ ପହଞ୍ଚି ଗଲୁନ, ମୋର୍ କାକା ଘରକେ। ଏଇଟା ସେ ମୋର୍ ଭାଉଜ ଗୁଟେ। ଏବେ ନା କୁନୁ ବାବୁଟେ ଏଇଟା ହେଇଛେ। ମୁଇଁ ଧରିଥିନି, କାନ୍ଦଲା ଯେ ଦେଇଦେନି ତାର୍ ମାକେ। ଆର୍ ଇନେ ଟିକେ ରହେମୁ ଆଉ ବିହାଘର୍ ଯିମୁ। ଆସ୍ଲେ ଫିର୍ ଏଇନେ ଟିକେ କଥାବାର୍ତ୍ତା ହେମୁ ବୋଇଲେ ମୋର୍ ବବା କକା କଥାବାର୍ତ୍ତା ଟିକେ ହେମୁ ଆଉ ଯିମୁ ବୋଇଲେ ଭିଡ଼ିଓ ଟିକେ ବନେଇ ଦିଅ ବୋଇଲେ ନା କିଏ ନି ବନେଇ ଦିଅନ୍। ତ ଏଇଟା ଆମର୍ ପିନୁ ଟିକେ ଭିଡ଼ିଓ କରିଦଉଛି। ଆଉ ଏଇଟା ସେ ମୋର୍ ନାନୀ। ଇଟା ପଲେଇ ଆସ୍ଲୁନ ବିଷ୍ଣୁମୁଡ଼ା, ଏନେ କାଣା କାଣା ଘିନ୍ମୁ ବୋଇଲେ। ଇଟା ଫିର୍ ବଲାଙ୍ଗୀରକେ ଏବେ ଆସ୍ନୁ। ଆଉ ଇଟା ଘରକେ ପହଞ୍ଚି ଗଲୁନ। ଭଲଗା ପଲେଇ ଆସ୍ନୁ, ଏନ୍ତା ଧୋକା କରିଲା ନି କନ। ମୋର୍ କାକା, ମୋର୍ ବାବା ମାନେ କହୁଥିଲେ କି ନେଇ ଯା, ଇହାଦେ ସକାଲେ ଯିବ ବୋଲି ଯେ, ଆମର୍ ପିନୁର ତ ଏକ୍ଜାମ୍ ଅଛେ, ଆଜି ଠାନୁ ଷ୍ଟାର୍ଟ ବୋଇଲେ ଆଜି ଦେଲା, କାଲି ଫିର୍ ଅଛି।